କେନ୍ଟା? ଇଟା ଯେନ୍ଟା ହଉଛେ। ଏ ମା, ହନ୍ ହନ୍, ହନ୍ ହନ୍ ହେଇଯାସି ପୁତା। ସତେ କେଁ? ହଏ। ଏ ସହଲା ଯାଇରେ ମତେ ହେଲା 17, ହେଲି ନା ରେ ହେଲି ନା ମୁଇଁ ବିହାର ବତର। ଏ ସହଲା ଯାଇରେ ମତେ ହେଲା 17, ହେଲି ନା ରେ ହେଲି ନା ମୁଇଁ ବିହାର ବତର। ଚାଲି ଗଲେ ଗାଁ ଘୁରି ଛୁଟେ କହର, ଚାହାନି ଅଛେ ସତେ ଯାଦୁ ମନ୍ତର। ଫୁଲ କି ଗାଲିରେ ମୁଇଁ ଫେସନ ବାଲି, ଫୁଲ କି ଗାଲିରେ ମୁଇଁ ଫେସନ ବାଲି, ଆର୍ ମୋର୍ ପଛେ ପଡ଼ି ଅଛ ସବୁ ଟିଙ୍ଗାଲି। ପାଗଲ ମୋର୍ ଗଲେ କାଁଜେ ହଉଛ ଗୋ? ତୋତେ ଦେଖଲେ ମୋର୍ ପେନସନ ବଢୁଛେ। କାଣା ହଉଛେ? ପେନସନ ବଢୁଛେ। ସତେ କେଁ? ହେ। ଆ ଶୁନ୍, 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 ଶୁନ୍ ଗୋ ମାମୁ, ନା ମୋର୍ ବାଡ଼ି ବଲବଲି। ନା ମୋର୍ ବାଡ଼ି ବଲବଲି। ଆ ଶୁନ୍, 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 ଶୁନ୍ ଗୋ ପିଲା, ନା ମୋର୍ ବାଡ଼ି ମଲମଲି। ଏ, ନା ମୋର୍ ବାଡ଼ି ବଲବଲି। ଏ ରେ, କାନା ସାଲେ ଭଟା। ହଏ ଗୋ, ହଏ ଗୋ। କାନା ସାଲେ ଭଟା। ମାର୍ ଘିଚି କରି। କଡ଼ି ଖାଉଥିଲା ପାତଲ ଖଟା। କିସ କଥା? ବେଗା ବଙ୍ଗଲା ଭାତି। ହଏ ଗୋ। ଘର ଘୁଡ଼ା ଘର ରେଟକୋ କାଠି। ରେଟୁତା। କାନା ବିଜେପୁର। ହଁ, ହଁ। ମୋଟର ଚାଲେ ଘୁର ଘୁର। ନେଇ ଚାଲତା, ନେଇ ଚାଲତା, ନେଇ ଚାଲତା। କାନା ସିମ୍ ଥିଲା। ହଏ ଗୋ। ପଟିଆ ମାଇଲେ ବିଷ ଗଲା। ମନେ ହେଲା। ଏ ହରିପାଲି ଖଟ୍ଟା ଟାଲ। ହଁ, ହଁ। ସିଲା ବଟା ଧରି ଘରକେ ଚାଲ। ସତେ କେଁ? ତୋର ବାବା ଖାଏ ବଇରାସ। ହଁ, ହଁ। କେତେ ଡାକମି ଥରକେ ଥର। ଡାକୁଥା। ତେଲି ଘର ତେଲ ସଲାକେ। ହଏ ଗୋ। କୁମାର ଘର ରୁଆ। ହଏ, ହଏ। ତମକେ ନୁରୁଥିଲା ଗୋ ବାଣୀ। ନା ରେ ରଇଖିଆ, ତୁଇ ଠକେଇଥିସୁ ଆଘରିନୁ। ଆଏଲା ବେଲୁ, ଆଏଲା ବେଲୁ ପଚରୁଥିଲା, ତମର ବାଣୀ କେନ୍ତା ହେଇଛେ? ସେ ମୋର କଳ୍ପନା, ମୋର ଭନ ଭନା। ତତେ ଖାଇବାର୍ ଲାଗି ଦେଲେ, ପିଇବାର୍ ଲାଗି ଦେଲେ, ଶୁଇବାର୍ ଲାଗି ଜାଗା ଦେଲେ, ନିହେଲା କଥା କହଲେ ତତେ ମେର୍ହାଦି ପିଟବେ ଗାଁଡ଼ସୁଆ। ରୋଡ ରାସ୍ତା କ୍ଲିୟର ଅଛେ କି ନି ବୋଲୁଥିଲେ। ସତେ କେଁ? ଏ ମାମୁ ଗୋ, ମୋର୍ ନାଁ ହେଲା। କେ ସେ କହଲା 2 ନମ୍ବର ବୋଲି? କଳ୍ପନା ଦିଦି। ହଁ। ଓଲ୍ଡ ମ୍ୟାନ୍ ମାନେ ବାପା ମାନଙ୍କ ସମାନ, କିଛି ନାଇଁ ସେ, ଅସୁବିଧା ନାଇଁ ସେ, ତୁମେ ଛିନବ, ହାତେ ଧରବ, ଖାଲି ପିଙ୍ଗ ମରେ ନାଇଁ ହେବା, ଖାଲି ହାତେ ଧରିକି ଛିନବ ପଇସା, ହେଲା? କିଛି ତମେ ଖୁସିରେ ଦଉଛନ୍। ହେଇଗଲା ପ୍ରାଣୀ ରେ ମା। ହଏ, ଯେନ୍ଟା ହେବା ବୁଝବ ଗୁରୁ, ସତ୍ କଥା। ହେନ୍ତା ତ। ହଁ, ହଁ। ରିସ୍କ ନେବାଟା ଭଲ୍ ନାଇଁ ମାମୁ। ହଏ, ହଏ। ଇଟା କଲି ଯୁଗରେ ରହିଛା। ହଏ ମା, କଲି ଇଟା ସତ୍ୟ ଯୁଗ ବୋଇଲୁ କେଁ? କଲି ଯୁଗ, କେତେବେଲେ କେନ୍ କଥାରେ ମାନଧାତା। ଆର୍ ଢୁଲିଆ ଖଉଛେ ଖୁଦଲେ ଥା, ଆର୍ ଭୁରି ପେନ୍ କେ ଛତା ବେଲା। ଚାଟି ଦେତି କାରେ। ଯେ ମାମୁ ଗୋ, ହେଲା ମୁଇଁ ଚାଲଲି। ତମର ଇ ନା, ଇ ମୋର୍ ନାଁ ନିଆଲି, ମୋର୍ ଗାଁ ରେଙ୍ଗାଲି। ହଁ। ଇ ତୋର୍ ନାଁ କେ ଜୁହାର। ବୋଲେ ଥା। ତତେ ଗଲେ ଜୁହାର। ଜୁହାର ମା ତତେ। ଆର୍ ଆଡଜଷ୍ଟ କରବୁ ଘା ମତେ। ବୋଲେ ଆରେ 25 କେଜିଆ, ଲାଷ୍ଟିଂ ନି ଯାଉ ତୁଇ। କେ? ତୁଇ। ହପ୍ କପ୍ ଖାଇ ଯାତା। ସତେ ବଲସ। ମୁଇଁ ତତେ ଇନା ପଚରାନି। ବୋଲେ କେନ୍ଟା ପଚରଉଥିଲ? ଏଭେ ଚାର୍ ଅଙ୍ଗଲିଆ ଚଲୁଛେ ଭାଇ। ଚାର୍ ଅଙ୍ଗଲିଆ? ଭୋଟ ଫଟୁ ଏଭେ ଚଲୁଛେ। ନି ଚଲବା ନ। ବର୍ତ୍ତମାନ ତୋର ଆଧାର କାର୍ଡ ଦରକାର। ନୂଆଟା ଦରକାର ନାଇଁ କେ? ଅରିଜିନାଲ ହେ। ମାମୁ ଗୋ, ବୋଲେ ଆଧାର କାର୍ଡର ନାଁ କେ କହବାକେ ପଡବା। ହୋଏ, ହୋଏ। ମା ଗୋ। ମାମୁ ଗୋ, ଦେଖ ମରି ମୁରା ଯିବୁ ସରକଟି ସୁରକୁଟା ଗଲେ ଗଲା। କାଁ କରସୁ, ଉହଲି ଯାଉଛେ କି? ବୋଲେ କହିଦେମି ନାଇଁ କେଁ? ହୋଏ। ଆଁ? ଏ ବାଦଲ ତୋରା ତୋରା ଝୁଲ ଝୁଲ ଗୋ ଢୁଲିଆ। ଆର୍ ମୋର୍ ଚେହେରା ପୁରା ମଲି ଫୁଲ। କିଏ କହିଦେବା କାଁ ରେ, କିଏ କହିଦେବା କାଁ ରେ? କାଣା କେ କହେବା? ମଲି ଫୁଲ ବାଲା ଗୋ, ଗୁଲା ମୁଲା ଗୋ ମା। ମାମୁଁ ଗୋ। ଦେତୁ କାଁ ଗୁଟେ? କେତେ କେତେ ଲୋକ୍ ମରି ବି ଗଲେନ, ହିସାବ ନାଇଁ ନ। ନାଇଁ, ନାଇଁ, ଦେତୁ କାଁ ଗୁଟେ ଖୁଚି ହେତି? ଭାଗ ରେ। ହାଁ? ମାମୁଁ ଗୋ, ଏ ବାଦଲ ତରେ ତରା ଝୁଲ ଝୁଲ ଗୋ ଢୁଲିଆ। ଆରେ ଦାଦା, ମୁଇଁ ଯଦି ପଇସା ଛିନମି, କିଛି ମୁସିବତ ହେଲେ? ଓହୋ। ମୋର୍ ମୁଡ଼କାନ ଖୁଜାସି। ଆର୍ ମୋର୍ ଚେହେରା ପୁରା ମଲି ଫୁଲ। ଏ ବାଦଲ ତରା ତରା ଝୁଲ ଝୁଲ ଗୋ ଢୁଲିଆ, ମୋର୍ ଚେହେରା ପୁରା ମଲି ଫୁଲ। ଏ ଡାହା ମୋର୍ କୁଟିଲା ମା, ତେଜ ଥିଲା, ଆସିନେ ଜନ ମୋର୍ କରମ ଫାଟିଲା। ବଲେ ତା ଛୁଆ ପିଲା ଦର୍ଜନେ ହଉ ତତେ। ତୁଇ ଉଆସେନ୍ଟା? ବୋଲେ ଦୁର୍ଗୋଇ, ଦୁର୍ଗୋଇ, ମୋର୍ ପାଖକେ ନାଇଁ ଆ। କାଁ ହେଲା ଯେ ଗୋ? ଆରେ, ଯେ ଉଆଁସ ଦିନେ ଜନମ ହେଇଥିସି। ହଏ ଗୋ। ତାର ପନ ଥାବା ବାଜଲେ ଲୋକ୍ ମରସନ୍। କେନ୍ତା ସେ ବଞ୍ଚିଛୁ ନି ମରବା ତଲି ରହିଛା? ତୁଇ ମତେ ସକଲିବାର ପିଲା ନାଇଁ କରବାର ତ। ମାମୁଁ ଗୋ। ମୋର୍ ବୁଆର ମୁଇଁ ଗୁଟେ ନ ଖୁଟି ଓନ୍ଲି ୱାନ୍। ହଁ, ହଁ। ଗୁଟେ ନ ଗୋ ମା। ସତେ କେଁ? ତମେ ହେନ୍ତା ବୁଝଲ? କେନ୍ତା ସେ? ମା, ହେନ୍ତା ନାଇଁ ସେ ଗୋ। କେନ୍ତା ହେଇଛେ? ଏ ନାହା ମୋର୍ କୁଟିଲା ମା, ଓଟେ ଜଟିଲା। ଉଆଁସ ଦିନେ ଜନମ ମୋର୍ କରମ ଫାଟିଲା। ନାହା ମୋର୍ କୁଟିଲା ମା, ଓଟେ ଜଟିଲା। ଉଆଁସ ଦିନେ ଜନମ ମୋର୍ କରମ ଫାଟିଲା। ମୋର୍ ଘରେ ପିନ୍ଧି ଅଛେ ଢୁଲ ଫୁଲ ଗୋ ଢୁଲିଆ। ମୋର୍ ଚେହେରା ପୁରା ମଲି ଫୁଲ। ଏ ବାଦଲ ତରା ତରା ଝୁଲ ଝୁଲ ଗୋ ଢୁଲିଆ। ମୋର୍ ଚେହେରା ପୁରା ମଲି ଫୁଲ। ଇଏ ରେ ରସ। କହ ଗୋ। ଏ ରସ। ହଁ, ହଁ। ଆଗୋ ରସ। କହ, କହ। ଶିଆଲେ କହଲେ ମୁହଁ ଫୁଲାସ। ସତେ କେଁ? ବଲିଆ ମାଛର କାତି। ଦେ ଛାଡ଼ି ଦେ, କଲେ, କଲେ। ତମକେ ଦେଖଲା ଦିନୁ ହଏ ଗୋ ବାଣୀ, ଧକ୍ କଲା ମୋର୍ ଛାତି। ମାମୁଁ ଗୋ, ହେନ୍ତା ହେଲେ ଥୁକି ହଗ ଆର୍ ନାଇଁ ଧକ୍ ଧକେନ। ତୋତେ ଦେଖଲେ ମୋର୍ ଟା ଫକ୍ ଫକ୍ କରୁଛେ। ସତେ କେଁ? ଇଏ ରେ, ଜାନା ନା ଖର୍ଚ୍ଚା କର। ହଁ, ହଁ। ଘର ଦୁଆର ଟିକେ ପରଛା କର। ହଏ ଗୋ। ଏ ନନୀ ସୁକୁମାର। କହ ଗୋ। ସକାଲ ଧୁଆ ଛାଡ଼ ତଲ। ସତେ କେଁ? ଭଲ ଟିଭି ଅଛେ ହେଲେ। କେନ୍ତା ହେତା? ଦେଖତୁ ତୁଇ ମନ କଲେ। ହଏ ଗୋ। ଏ ବାଣୀ ମୋର୍ ହେଲେ। ହଁ, ହଁ। କଲେ କଲେ କରି ମୋର୍ ସୁରବାନ ଦାଦା ଘା ବୁଲେଇ ନେତେ ମୋଟର ସାଇକଲେ। ମାମୁଁ ଗୋ, ମୁଇଁ କ୍ୟା ଗାଡ଼ି ଦେଇଛେ ନାଇଁ ଦେଖି ପାର୍ଲୁ ରାଡ଼ୁ ରଖିଆ। ପିକଅପ୍ ଥି, ହେତି ହାବା ପବନ କ୍ଲିୟର ନି ହୁଏ। କେ କହେଲା ଗୋ, ଠିଆ ହେଇତେ ବୋଲେ ବଢ଼ିଆ ପାଏସି। ପଲସର ଥି ବସି ଯାଇଥିବ, ଡେରି ହେଇଯାଇଥିବ କି ହାବା ପବନ କ୍ଲିୟର। ଭାଗରା ରହି। ଯେ ମାମୁଁ ଗୋ, ଆର୍ କାଣା ଜାନିଛ? ବୋଲେ ନାଇଁ ଜାନି। ମୁଇଁ ତ ମୁରୁଗା ଲଟା ଖେସି ପୁରୁକ୍ ପୁରୁ ବୋଲଛ। ମାମୁଁ ଗୋ, କହିଦେମି ହେନ୍ତା ହେଲେ। ଏ ଗୁଟେ ଚାଉଲା ଗଢ଼ା ମୋ ରାଧିକା ଗୁରି, ମୋ ରାଧିକା ଗୁରି, ମୋ ରାଧିକା ଗୁରି। ଆ ଦେଖେ ରେ ରସିଏ ପିଲେ ହେବେ ନ ଘାରି। ଏ ଗୁଟେ ଚାଉଲା ଗଢ଼ା ମୋ ରାଧିକା ଗୁରି, ମୋ ରାଧିକା ଗୁରି, ମୋ ରାଧିକା ଗୁରି। ଆ ଦେଖେ ରେ ରସିଏ ପିଲେ ହେବେ ନ ଘାରି। ଏ ଦାଦା ମୋର ଚନ୍ଦ୍ରସେନା ଗୁଠେ ରହୁଛେ, ଘରର ଭଲ ମନ୍ଦ କଥା ନାଇଁ ଜାନୁଛେ। ଦାଦା ମୋର ଚନ୍ଦ୍ରସେନା ଗୁଠେ ରହୁଛେ, ଘରର ଭଲ ମନ୍ଦ କଥା ନାଇଁ ଜାନୁଛେ। ଆର୍ ଓଡ଼ିଆଟା ପୁରା ବିଲକୁଲ ଗୋ ଢୁଲିଆ, ମୋର୍ ଚେହେରା ପୁରା ମଲି। ଏ ବାଦଲ ତୋରା ତୋରା ଝୁଲ ଝୁଲ ଗୋ ଢୁଲିଆ, ମୋର୍ ଚେହେରା ପୁରା ମଲି। ଇଏ ରେ, ଭାତ ବାହାଲି ଅମାମୁଡ଼ା। ହଉ ରେ, ହଉ ରେ, ହଉ ରେ। ଭାତ ବାହାଲି ଅମାମୁଡ଼ା। ହଁ, ହଁ। ଆଗୋ ବାଡ଼ି ଗେଲ ଥୁନ୍ ଥୁନ୍ ଭଏତାନୁରା। ବୋଲା ରେ। ଇଏ ରେ, ଗାଁ ନା ପଦମପୁର। ପଇସା ଦେଇ ଭଏତାନୁ। ବହୁତ। ଚାଲ। ହଏ, ହଁ। ଛୁଆ କାନ୍ଦୁଛେ, ପିଆବୁ ଚାଲ। ଓଇ ଚାଲ। ଇଏ ରେ, ଗାଁ ନା ପୁରି ସିଲି। ହଏ ଗୋ, ହଏ ଗୋ। ଘୁମରା ଲାଗଲେ ଦେ ଉନଲି। ଉନଲୁ ଥା। ଗାଁ ନା ବାହାଲବୁ କା? ହଁ, ହଁ। ଆଗ ବାଣୀ ଷଣ୍ଢ ଆଇଛେ, ଗୁହାଲକେ ଢୁକା। ତୁଇ ଷଣ୍ଢ। ତୋର ବାର ଭାଙ୍ଗବା। ତୁଇ ତ ବଛା ଛୁଆରେ ରହିଛେ। ମତେ ମହାଦେବ ମନ୍ଦିରେ ଚଢ଼େଇ ଦେଇଛନ୍ ମୋର୍ ମା ବୁଆ। ମୁଇଁ ଯାହାରଟା ଖାଇଲେ ଗଲା, ଯାହାରଟା ଚୁରାଲେ ଗଲା, ଷଣ୍ଢ ବଲଦ ଏନ୍ତା ଖାଲି ନାଇଟ୍ ଡ୍ୟୁଟି କରସି, ଦିନ ଉଲି ଶୁଇସି ଆର୍ ରାତି ମୋର୍ ଡ୍ୟୁଟି ହଉଛି। ସତେ କେଁ? ମାମୁ ଗୋ। ଇ ପେଠାକେ ଦେଖଲାକେ ତ ଇ ଗଞ୍ଜା ତୋର୍ ନି ସଉଛେ ରେ। ବିଲକୁଲ ନାଇଁ। ବିଲକୁଲ ନାଇଁ। ଘର ଦୁଆର ଯେନ୍ତା ହେଇଛେ ଦେଖିକରି ଚାଲବୁ, ନାଇଁ ହେଲେ ସରଲି କରି ପଡ଼ି ଯିବୁ ବୋଲେ ଦାଦୁ ଦା ହିଟି ଯିବା। କାଦୋ ହେଇଯାଇଛେ ଭାଲ। ହଏ ଗୋ। ମାର୍ବଲ ଲଗା ହେଇଛେ, ସରଲୁଛେ। କେଭୁନୁ କାଦୋ ହେଲାନ ତୋର ରାସ୍ତାକୁ ମା। ମାମୁ ଗୋ। ଏ 16 ଯାଇରେ ମତେ ହେଲା 17, ହେଲା 17, ହେଲା 17। ଆରେ ଘୁମେଇ ଆନୁଛେ ମତେ ପିରତି ଜର। ଏ 16 ଯାଇରେ ମତେ ହେଲା 17, ହେଲା 17, ହେଲା 17। ଆର୍ ଘୁମେଇ ଆନୁଛେ ମତେ ପିରତି ଜର। ଏ ଦାଦେ ସେ କାକୁଆ ବେଲାରି ପାନ। ସାରା ରାତି ନିଦ ନାହିଁ, ଦେଖେ ସପନ। ବିନା ଦାଦେ ସେ କାକୁଆ ବେଲାରି ପାନ। ସାରା ରାତି ନିଦ ନାହିଁ, ଦେଖେ ସପନ। ଆର୍ ମୋହନକେ ହସେ ମୁଲ ମୁଲ ଗୋ ଦୁନିଆ। ମୋର୍ ଚେହେରା ପୁରା ମୁଲ। ଏ ବାଦଲ କରେ ତୋରା ଜୁହୁଲ ଜୁହୁଲ ଗୋ ଦୁନିଆ। ମୋର୍ ଚେହେରା ପୁରା ମଲିବୁ। ଇଏ ରେ, ହଏ ଗୋ ମୋର୍ ମହୁଲ ଗଛ। କହା, କହା। ହଏ ଗୋ ମୋର୍ ମହୁଲ ଗଛ। ହଏ ଗୋ। ନାଇଁ ବିହା ହେଇ ହେନ୍ତା ଅଛ। କିସଉତା। ହଏ ଗୋ ମୋର୍ ସେମେଲ ଫୁଲ। କହା। ହସି ଦେଖା ମୁଲ ମୁଲ। ତାର ବରା ଝୁମୁରୁଛ। ହଏ ଗୋ ମୋର୍ ନିଆଲି ମଲି। ହଏ ଗୋ। ଇ ଢୁଲିଆ ଘା ହେତା ଗାଁ ତୋର ସାଙ୍ଗର ଜୁଲି। ତୋର ମିଜୁ ସେ ଇହାଦେ ତୋର ମୁଢା ହେଲ କେତେ। ଭିତରେ ଭିତରେ ଆଡଜଷ୍ଟ ହେତା ଗାଁ ବୁଝି। ବୋଲା ରେ ରହିଚା ନି ହେଲା କଥା ନି କହବ ନା ଗୋ। ବା, କାଁ ହେଲା ଗୋ ମା? ଇନୁ ଗୁଟା ସେଟିଂ କରିଦବା ନାଇଁ କରି ଯିମି ପଛେ। ତୁଇ ଟୁରା ପିଲାକେ ଆହା କର, ତୋତେ ଭଗବାନ ଆହା କରବେ। କଲି ଯୁଗେ ଭଗବାନ ଅଛନ୍ ଭେଲ। ହଏ, ହଏ। ସତେ କେଁ? ଇଏ ରେ, ଗାଁ ଗଲା ବୋଲି ଭାଲବୁ ନେ ଗୋ ଗୁରର ମା। ହଏ ଗୋ, ହଏ ଗୋ। ଗାଁ ଗଲା ବୋଲି ଭାଲବୁ ନେ ଗୋ ଗୁରର ମା। ହଁ, ହଁ। କୁଟି ଦେ ତୋର ଗୁରର ରସର ଗୁର ଚୁରା। ସତେ କେଁ? ଚଲା ତୁର ଖାଇଲୁ ପେଟେ। ହଁ, ହଁ। ହାର କୁଟୁର ପୁରା ପିଲ୍ଲା ତୋତେ। ଆରେ। ସାକି ତ ଗାଁ ଲୁକେ। ମୁଇଁ ଯାଉଛେଁ ମେମନ ନିକେ। ଯା ନିଜେ। ବାଜି ସାକର କଟି। ଆହା। କୁଡ଼ା ଯାଇଥିଲା କଚରି ବାଚରି, ପାଣି ବସୁଥିଲା ଫଟ ଫଟି। ମାମୁ ଗୋ, ମୁଇଁ ଖାଲି ସ୍କୁଟି ଚଲାସି, ଫଟଫଟି ନି ଚଲାଏ। ସ୍କୁଟି ଚଲାସୁ? ସ୍କୁଟି ନାଇଁ ରେ, ସ୍କୁଟି କହେସନ୍ ରଖିଆ। ହେଟା ନି ଚଲାବୁ, ଛୋଟ ଚକା କିନି ସିଲିପ ହେସି। କାଁ ହେସି? ସିଲିପ ହେସି ଗୋ। ହେଟା ତ ହେ ଲାଗ୍ସି ଗୋ। କେତେବେଲେ ସଲି ଗଲା ବୋଲେ ହେ ତୋରେ ଗଦେଇ ହେବୁ। ମକ୍ସିରର ଜୁଆଁ ସତ୍ କଥା, ଲେକିନ୍ ମକ୍ସିରର ଟିକେ ବି ଇଜ୍ଜତ ରଖବାର୍ କାଁ, ସବୁ ଇଜ୍ଜତ ଖାଇ ଦଉଛୁ। ଏବେ କଂକ୍ରିଟ କଲେ ନ କିନି, ଖଲା ଦିଶୁଛେ ଯେ ମୁଇଁ ବାରି ନି ପାରୁଛେ। ଯେ ମାମୁଁ ଗୋ, ତମେ କେନ୍ତା ମୋର୍ ନା ଗାଁ ପଚରାଲ? ତମକେ ବି ମୁଇଁ କଥାଟେ ପଚରାମି ବୋଲୁଛେଁ। କାଁ ହେଲା ଗୋ? ତୁଇ ମତେ କାଣା ପଚରାବୁ ରେ ମା? ତମେ କେନ୍ତା ସେ ମତେ ପଚରାଲ? ଆର୍ ମୁଇଁ ନି ପଚରାନ? ତୁଇ ଫେର୍ ମତେ ପୁଣି। ମୁଇଁ ବି ପଚରାମି ତମକେ କଥାଟେ। ମତେ କାଣା ପଚରାବ? ମାମୁଁ ଗୋ, ମା, ତୁମେ ମୋର୍ ବହୁକେ ଦେଖଲ କେଁ ବୋଲୁଛେ ଗୋ? ତମର ବହୁ? ହଏ ଗୋ। ତମର ବହୁ ତ ତମର ବହୁ, ମୁଇଁ ତାର ନାଁ ନେକି, ତାର ଛାଁ ନେକି, ମୁଇଁ ତାର ସେଟା ବି ନାଇଁ ଦେଖବା। ସେଟା ବୋଲେ କେନ୍ଟା? ତାର ଦୁଇ ଅଙ୍ଗୁଲିଆ। ଦୁଇ ଅଙ୍ଗୁଲିଆ? ତାର ଫଟୁ। ଛୋଟଟା? ସେ ପାସପୋର୍ଟ ସାଇଜ। ନାଇଁ ଦେଖି। ତାର ଚାର ଅଙ୍ଗୁଲିଆ ବି ନାଇଁ। ଇ ଚାର ଅଙ୍ଗୁଲିଆ ବୋଲେ କେନ୍ଟା? ଭୋଟ ଫଟୁ। ହେଟା ବି ନାଇଁ। ମାମୁଁ ଗୋ। ତାର ସେ ଲମ୍ହାଟା ବି ନାଇଁ। ଇ ଲମ୍ହାଟା ବୋଲେ ଫେର୍ କେନ୍ଟା? ଆଧାର କାର୍ଡ। ରଇଚା, ଗୁଟେ ଗାଡ଼ି ତି ଆନୁ ମୋର୍ ବହୁକେ ଦେଖି ନି ପାରଲୁ ଗୋ। ତମେ ତ ଆଘେ ଗୋ ମା, ଆମେ ତ ପଛେ, ଆର୍ କେତେବେଲେ ଦେଖଲୁ? ହେତି ଲାଗି ଦେଖି ନି ପାରଲ। ମା, ଦେଖିଛ ବୋଲେ କହ ଯେ ଜିନିଷଟେ ଦେମି ଗୋ। ଜିନିଷ? ଆଘ ଦେ ତାଲ ମା, ତୁଇ ଠକସୁ କି? ଆଗଲି ଦେମି ତାଲି। ହଏ। କାଣା ଦେମି ଜାନିଛ? କାଣା? ଇନ ତ ବନ୍ଧ କେତେ ଦୂର ଅଛେ ଗୋ ମାମୁଁ। ପାଏନ୍ ଗଡ଼ା ଦେମି ଯେ ଝାଡ଼ା ଯିବ ଗୋ। ଯେ ମୁଇଁ ତୋର ଗୋଡ଼ୁ ଥି ଯିମି? ଆର୍ କାହାର ଥି ଯିବୁ? ଶଲା ଏଡ଼େ ଏଡ଼େ ବନ୍ଧ ପଡ଼ିଛେ, ମୁଇଁ ତୋର ଗୋଡ଼ୁ ମତେ ଭଲ୍ ନାଇଁ ଲାଗେ, ମେସା ମାରସି। ହେତ୍କି ଦୂର ଯାତେ ଯାତେ ମରି ଯିବୁ ରେ ରୋଇ। ତୋର ଗୋଡ଼ୁକେ ମୋର୍ ପସନ୍ଦ ନାଇଁ ଗୋ ମା। ସତେ କେଁ? ବୋଲେ ତୁମେ ସତେ ନି ଦେଖି? ହୋଏ, ହୋଏ। ଇ ଭାଇକେ କାହିଁକେ ଗଲା ବୋଲୁଛେ ଗୋ? ଏ ବୁଲି ଯାଇଥିବା ଇ ଗାଁ ସରପଞ୍ଚ ଘରକେ। ଇ ଗାଁ ସରପଞ୍ଚ ଘରକେ? ସେଟା ଦେଖି ଯାଏସି କି। କାଣା? ଟିଭି। ମା ଗୋ, ଏ ସରପଞ୍ଚ ଘରେ କାଣା ଲଗାସନ୍, ଟିଭି ଦେଖି ଯାସି ଭାଇକେ ରାତି? କଲା ମାଣିକ। ମା ଗୋ, ହେଟା ଭଲ୍ ଲାଗ୍ସି। ଗୁରା ମାଣିକ ତାର ପସନ୍ଦ ନାଇଁ, କଲା ମାଣିକ ବୋଲେ ହା ଲାଗଲା କେନ୍। ଛି ରେ, ମତେ ହେନ୍ତାରା ବନା ନାଇଁ ଲାଗ୍ସି। ହୋଏ, ହୋଏ। ବୋଲେ ତୁମେ ସତେ ନି ଦେଖି? ନାଇଁ ପୁତା। ଏ କାହିଁ ଗଲା ବହୁ ମୋର, କାହିଁ ଗଲା ବହୁ ମୋର, ଏ ନାଇଁ ପାଲି ସତେ, କାହିଁ ଗଲା ବହୁ ଗୋ। ଆହାରେ ଗୁଲଗୁଲା। ମକ୍ସିରର ଝିଆଁ କହ ଗୋ ମତେ, କାହିଁ ଗଲା ବହୁ ଗୋ। ଚରଣ ମାମୁଁ କହ ଗୋ ମତେ, କାହିଁ ଗଲା ବହୁ ଗୋ। ଆର୍ ମନକେ ଚୁମକ ଘିଚୁଛେ ଲୁହାକେ। ସତେ କେଁ? ଏ କାହିଁ ଗଲା ବହୁ ମୋର, କାହିଁ ଗଲା ବହୁ ମୋର, ନି ପାଇଲି ସତେ, କାହିଁ ଗଲା ବହୁ ଗୋ। ଏ ମାମୁଁ କହ ଗୋ ମତେ, କାହିଁ ଗଲା ବହୁ ଗୋ। ଏ ମାମୁଁ କହ ଗୋ ମତେ, କାହିଁ ଗଲା ବହୁ ଗୋ। ମାମୁଁ ଗୋ। ଓ, ହେଥିର୍ ଲାଗି ପଲେଇ ଆଇଲେ କେ ଉଠି କରି? ସାମାନକେ ଦେଖିଦେଲେ ଆର୍ ଦେଇଦେଲେ। ମାମୁଁ ଗୋ, ମୋର୍ ନାତି ଇଜ୍ଜତ ନେଲେ ନ ବୋଇଲେ କେଁ? ନାଇଁ କେଁ? ଏ ଖୁଜି ଖୁଜି ପରା ପରା ଶୁଖି ଗଲା ନ ଚେହେରା। ଖୁଜି ଖୁଜି ପରା ପରା ଶୁଖି ଗଲା ନ ଚେହେରା। ବହୁ ମୋର ସରମଲି ଯାଇଥିବା ପରା ବୁଲି। ଆର୍ ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ, ହଇତା। ଓଏ, ଓଇ ଖିଆ, ମାମୁଁ ଗୋ, ଇ ଭାଇକେ ବିଲକୁଲ ନାଇଁ ମାନବାର୍ ଗୋ। ଆର୍ କାଣାକେ ମାନବାର୍, ରୋଡ ରାସ୍ତା ଶୁନ୍ ନାଇଁ ପାଉଥିବା। ଆର୍ ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ, ହଇତା। ଏ ବହୁ ନାଇଁ ମାନେ ସତେ, କାହିଁ ଗଲା ବହୁ ଗୋ। ଏ ମାମୁଁ କହ ଗୋ ମତେ, କାହିଁ ଗଲେ ବହୁ ଗୋ। ଏ ମାମୁଁ କହ ଗୋ ମତେ, କାହିଁ ଗଲା ବହୁ ଗୋ। ଇଏ ଗୋଟେ ଜହଲା ଗୁଞ୍ଚା ମୂଷା ଭଲ୍ ଥିଲେ ସିନା ଖାତା। ତାରୁ, ତାରୁ, ତାରୁ। ଗୋଟେ ଜହଲା ଗୁଞ୍ଚା ମୂଷା ଭଲ୍ ଥିଲେ ସିନା ଖାତା। ହଏ ଗୋ। ରାତିର୍ କବାର ଦିନର୍ କବାର ହଏ ଗୋ ବାଣୀ, ମନ୍ ଥିଲେ ସିନା ଧାତା। ଆର୍ ଢଲିଆ ପିଲା ସକାଲ ପୁଆକେ ଛାତକାବ। ଏଛିନ୍ ଦେଖୁଛୁ ଏନ୍ତା, ସକାଲ ପୁଆକେ ଦେଖବୁ ଏନ୍ତା। ସକାଲ ପୁଆକେ ଆର୍ କିଛି ନି ଥାନ ବୋ। ଟିଲ୍ ବଡି। ବୋଲାରେ କୁହାଯିବ ଟିଲ୍ ବଡି ପରେ। ମାମୁଁ ଗୋ, ପାଏନ୍ ଟିକେ ଦେବ କା, ପାଏନ୍ ଟିକେ ଦେବ କା? ମୁଇଁ ପାଏନ୍ ମାଗୁଁ ନା, କିଏ ପିଲା ନି ଦେଖବା। ଇଏ ରେ, ଦଲାଗ, ଦଲାଗ, ଦଲ। କହ ଗୋ। ଆଗୋ ବାଣୀ, ପଇସା ନେ ଘା ଆଡଜଷ୍ଟ କର। ପଲା ରେ। ଇଏ ରେ, କପାଲେ ଅଛେ ସିନ୍ଦୁର ଟିକା। ଆହା। ଗୁଡ଼େ ମାଖିଛୁ ଅଲତା। ଖିସଉତା। ବେଲବୁଡ଼ାକେ ନଲକୁଆକେ ପାଏନ୍ ଆନି ଗଲା ବେଲେ ଆମର ସରପଞ୍ଚ ଆଗେ ଆଗେ ଲାଇନ ମାରୁଥିଲୁ କେନ୍ତା? ହେଟା ମୋର୍ ଛୁଆ ଦିନ ଅଭ୍ୟାସ ଗୋ। ମୋର୍ ଡେବ୍ରି ଆଁଖ୍ ଖାଲି ଫରକିସି। ତୋରଟା ଫଡ଼କିସି? ଡେବ୍ରି ଆଁଖ୍ ଫଡ଼କିଲା ବେଲେ ଶୁଭ ହେବା, ହେଟା ସଲିଡ ହେଇ। ହେଥିର୍ ଲାଗି ତୋରେ ରହି। ଆଗୋ, ଯାହା ହେବାର କଥା ହେଲା। ମୁଇଁ ଘରକେ ଗଲି, ମୋର୍ ବହୁକେ ଦେଖଲେ ହେବା। ତମର୍ ନନୀ ତମକେ ଖୁଜୁଥିଲେ ବଲବ ଗୋ। ତମର୍ ନନୀ ତମକେ ଖୁଜଉଥିଲେ ବଲମି। ମତେ ଆଁପରୁଥିଲେ ବଲବୁ। କାଁ ସେ ବଏଲି? ବୈଶ୍ୟା, ତମର୍ ନନୀ ତମକେ ନୁରୁଥିଲେ ବଲବ ଗୋ। ଓ, ନୁରୁଥିଲେ ବଲମି। ହଏ ଗୋ। ତମେ ସେ ନିନି। ଗାଡ଼ସୁଆ ମୁଇଁ ସେ ନିନି, ଆର୍ ଢୁଲିଆ ପିଲା ସକାଲ ପଞ୍ଚାୟତି ବଜାବୁ ଗିନି ଗୋ। ଫାଟି ଯାସି କିନି, ମତେ ଡର ଲାଗ୍ସି। ଗୋ, 500 ଦୁକାନ ହେଇଛେ ଗୋ। ନାଇଁ ଗୋ ମା, ଚିରି ହେଇଯାସି। ଫେର୍ ନୂଆଟା ଘିନମୁ। ସେ ଠୁକି ଦେଲେ ଚିରି ହେଇଯାଉଛେ କିନି। ସତେ କେଁ? ମା କହିଦବ, ମୁଇଁ ଯାଉଛେଁ ନା ଗୋ। ଯିବ ନ? ସତେ ଯିବ? ସତେ ଗୋ। ଏ ମା, ଯିବାଟା ଯିବ ପୁତା। ଫେର୍ ଅସୁବିଧା କାଣା ହେଇଗଲା? ମତେ ଗଲା ବେଲକେ ହେ ଚଟନି ଚୁଟନା ଟିକେ, ଆଚାର ଉଚି ଟିକେ ଦିଅ ଆର୍ ଯିବ। ଟିକେ ଦିଅ। ମାମୁ ଗୋ। ମୁଇଁ କେତେ ଦିନ ହେଲା ନି ଚାଟବାର୍ କିନି ହେନ୍ତା ରହିଯାଇଛେଁ। ଆମର୍ ଆଜ୍ଞା ଘରେ ତତେ ମଟନ ଦେଲେ ନି ସୁହାଲା। ହେତି ନେଇ ଯିବାର୍ ନ ଗୋ ମା। ଚଟନି ହେଲା କି ରହୁଛେ। ଅସିନ୍ଦ୍ରା ରହି ରହି ଟିକେ ହେ ଆମିଲ ଜିମିଲ ଟିକେ ହେତା ବଲେ ଚାଟନି ଟିକେ ବୁଲଛେ। ସତେ କେଁ? ହଏ। ଯେ ମାମୁ ଗୋ, ତମକେ କାଏଁ ଆଚାର ଟିକେ ଦେଲେ ବନେ ହେବା ବୋଲଛେ। ହେଟା ବି ଶୁନି ପାବା। ତେତେଲ ବି ନାଇଁ। ହଏ ଗୋ। ଆମୁଲ ବି ନାଇଁ। ହଁ, ହଁ। ଲେମ୍ବୁ ବି ନାଇଁ। କେନ୍ତା ସେ ଖାଇବ? କମଲା ବି ନାଇଁ। ଆର୍ କେ ତୋର ବୁଆ ଖାଇବୁ? ବୁରୋ ବି ନାଇଁ। ଆର୍ କାଣା ଅଛେ? ମିର୍ଚା ବି ନାଇଁ। ହଁ। ଅଏଲା ବି ନାଇଁ। ଆର୍ କେନ୍ଟା ଫେର୍ ଅଛେ ତାଲି? ମତେ ସେଟା। ସେଟା ବଏଲେ? ଲମ୍ହା ଲମ୍ହାଟା। ଲମ୍ହା ଲମ୍ହାଟା ବୋଲା ଜିନିଷ ତ ନିନ। ଡାଙ୍ଗ ଡାଙ୍ଗଟା। ବଏଲା? ମୁନଗା ଆଚାର। କରେ ହେ ଆଚାର ତ କେମନ୍ ଲାଗ୍ସି? ଆରେ ଆମ ଆଚାର 4 ଦିନେ ଫସ୍ କେ ଛତନେ ଆସିକିନି। ଆର୍ ମୁନଗା ଆଚାର କେନ୍ତା ହେସି? ହେଟା ବର୍ଷେ ତକ୍ ଥିଲା ଗଲେ ଟନ୍ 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 କରିଦେବା। ମାମୁ ଗୋ, ହେ ମୁନଗା ଆଚାର ଖଉଛୁ ତ ଗାଡ଼ସା ମୁନଗା ଆଚାର ଏନ୍ତା ଏନ୍ତା ଶୁଖୁଛୁ ଗୋ। ଇଟା 25 କେଜି ଆବ। 25 କେଜି ଆବ ବଲବୁ। ଯେ ମାମୁ ଗୋ, ବୋଲେ ଚଟନି ଟିକେ ଦେଲେ କିରି ହେଇପାରବା? ହଁ, ଟିକେ ଦେ ଦେ, ଚାଟି ଦେସିଆଁ। ନା, ନା, ନି ହୁଏ। ଏ ଗୋ ମା, ମୋର ଏସିଡ୍ ଟେକୁଛେ କି ନି କହ, ମାଂସ ଖାଇଦେଲେ। ସତେ କେଁ? ରଇଛା କାଁଜେ ଖାଉଥିଲୁ? ଏ ଭଲ୍ ଯଦି ପାଉଛୁ।